ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ, ଯେନ୍ଟା କି ଓଡ଼ିଶା ଗ୍ରାମୀଣ ବ୍ୟାଙ୍କର CSP ର ଗୁଟେ ନୂଆ ଭିଡିଓ। ତ ଇ ଭିଡିଓରେ ଆପଣମାନକେ କହେମି ଟ୍ରାଞ୍ଜାକ୍ସନ୍ କେନ୍ତା କର୍ମା ଆଉ ଫଣ୍ଡ ଟ୍ରାନ୍ସଫର ବି କେନ୍ତା କର୍ମା, ସେ ବିଷୟରେ ଆଜି ଆପଣଙ୍କୁ ଇ ଭିଡିଓରେ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍ ଆଉ ତାର ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନଙ୍କର ନିକେ ଗୁଟେ ନୋଟିଫିକେସନ୍ ଆସିଯିବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଦେଖୁନ୍, ଆମେ ଇନେ ଆମର୍ ଯେନ୍ IM banking ବୋଲିକରି ଗୁଟେ ଆପ୍ସଟେ ଅଛେ, CSP apps, ସେଟାକେ ଆମେ ଓପନ୍ କରି ସାରିଲା ପରେ ଆମେ ଲଗଇନ୍‌ରେ, BC ଲଗଇନ୍‌ରେ କ୍ଲିକ୍ କର୍ମା। BC ଲଗଇନ୍‌ରେ ଯେତେବେଲେ କ୍ଲିକ୍ କର୍ମା, ସେତେବେଲେ ଗୁଟେ BC ର ନେମ୍ ଆସିଯିବା ଆଉ ID ବି ଆସିଯିବା। ତାପରେ ଇନେ ଆମେ ପ୍ରୋସିଡ୍‌ରେ କ୍ଲିକ୍ କର୍ମା। ପ୍ରୋସିଡ୍‌ରେ କ୍ଲିକ୍ କଲା ପରେ ଇନେ ଦେଖୁନ୍ ଗୁଟେ OTP verification ଆସିଯିବା। OTP verification ଆସଲା ପରେ ଦେଖୁନ୍ ଇନେ ଡବଲ ଅଥେଣ୍ଟିକେସନ୍ ମାଗୁଛେ, OTP ଭରିଦେମା ଏଛେନ୍। OTP ଦେଇ ସାରିଲା ପରେ ଇନେ I ଏଗ୍ରିରେ କ୍ଲିକ୍ କର୍ମା, ତାପରେ ଅଥେଣ୍ଟିକେଟ୍‌ରେ କ୍ଲିକ୍ କର୍ମା। ଅଥେଣ୍ଟିକେଟ୍‌ରେ କ୍ଲିକ୍ କଲା ପରେ ଇନେ ଆମର ମୋରଫୋରେ ଲାଇଟ୍‌ଟା ଜଲବା, ଆମେ ଫିଙ୍ଗରପ୍ରିଣ୍ଟ ଦେମା। ଫିଙ୍ଗରପ୍ରିଣ୍ଟ ଦେଇ ସାରିଲା ପରେ ଇନେ ଦେଖୁନ୍ ସକ୍ସେସଫୁଲ ଲଗଇନ୍ ହେଇଯିବା। ଦେଖୁନ୍, ଲଗଇନ୍ ହେଇସାରିଲା ପରେ ଇନେ ଟ୍ରାଞ୍ଜାକ୍ସନ୍ ଆସିଗଲା, ଯେନ୍ଟା କି AEPS ଖାଲି ଅଛେ। AEPS ରେ ପାଞ୍ଚଟା କାମ କରିପାରମା, ଯେନ୍ଟା କି cash deposit, cash withdrawal, balance inquiry, mini statement ଆଉ ଫଣ୍ଡ ଟ୍ରାନ୍ସଫର। ଆଉ ହେନ୍ତା କିଛି ଅପସନ୍ ବି ନାଇଁ ନ, ସେଭିଂ ଆକାଉଣ୍ଟ ଓପନିଂ, ଇଟା ମାନେ କିଛି ହେନ୍ତା ଆଉ ନି ଦେବାର୍ ତେଲ୍। ଏତେନ ଅପସନ୍ ଆସିଛେ, ତ ଧୀରେ ଧୀରେ କରି ସବୁ ସର୍ଭିସଟା ଏଡ୍ ହେଇଯିବା, ଯେନ୍ଟା କି ଆକାଉଣ୍ଟ ଓପନିଂ ଅଛେ, ଆଧାର ସିଡିଂ ଅଛେ, ଆଧାର ସିଡିଂ ଷ୍ଟାଟସ୍ ଚେକ୍ କରବାରଟା ଅଛେ, ବହୁତଟେ ପାସବୁକ୍ ପ୍ରିଣ୍ଟିଂ ଅଛେ, ବହୁତ ଏନ୍ତା ସର୍ଭିସ ଅଛେ, ଯେନ୍ଟା କି 30ଟା ସର୍ଭିସ ଏଡ୍ ହେବା। ଟାଇମ୍ ଟିକେ ଲାଗିପାରେ, ଯେନ୍ଟା କି ଅକ୍ଟୋବର 10 ତାରିଖ ପରେ ବି ହେଇଯିବାର କଥା। ତ ଇନେ ଦେଖୁନ୍, କେତେ ଫାଷ୍ଟ ଟ୍ରାଞ୍ଜାକ୍ସନ୍ ହଉଛେ, ଆପଣମାନକୁ ଇ ଭିଡିଓରେ ଦେଖାମି। ତ ଦେଖୁନ୍, ଫାର୍ଷ୍ଟରେ ଆମର କ୍ୟାଶ ଡିପୋଜିଟ୍ ଅଛେ, ହେଲା, ଯେନ୍ଟା କି ଆମେ କ୍ୟାଶ ଡିପୋଜିଟ୍ ଆମେ କରିପାରମା। ସବୁ ବ୍ୟାଙ୍କରେ ତ କରି ନି ହୁଏ, କେତେଟା ବ୍ୟାଙ୍କରେ କ୍ୟାଶ ଡିପୋଜିଟ୍ କରି ହଉଛେ, ହେଲା, ଯେନ୍ଟା କି Airtel payment bank, Jio payment bank, ପୋଷ୍ଟାଲର ହଉଛେ, ଆମର ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ବି ଡିପୋଜିଟ୍ ହେଇଯିବା। ତାପରେ ଦେଖୁନ୍, ଡିପୋଜିଟ୍‌ର ଦେଖୁନ୍, ପହଲାରେ ଆମେ UID ଦେଇକରି, ଯେନ୍ଟା କି ଆଧାର ନମ୍ବର ଦେଇକରି ଆମେ ଇନେ ଆଧାର ନମ୍ବର ଦେମା। ଆଧାର ନମ୍ବର ଦେଇ ସାରିଲା ପରେ ଇନେ ବ୍ୟାଙ୍କ ସିଲେକ୍ଟ କର୍ମା। ବ୍ୟାଙ୍କ ସିଲେକ୍ଟ କଲା ପରେ ଇନେ ଆମାଉଣ୍ଟ ଦେମା, ହେଲା। ଆମାଉଣ୍ଟ ଦେଇ ସାରିଲା ପରେ ଦେଖୁନ୍, ତାପରେ ଟିକେ ତଲକେ ଯିମା, ରିମାର୍କ ଅଛେ, ରିମାର୍କରେ ଜାଣା ଲେଖଲେ ବି ଚଲବା ଆଉ ନି ଲେଖଲେ ବି ଚଲବା, ଏଟା ଅପସନାଲ ଅଛେ, ହେଲା, ଅପସନାଲ। ତାପରେ ଇନେ I agri ଅଛେ, ଆଇ ଏଗ୍ରିରେ କ୍ଲିକ୍ କର୍ମା ଆଉ ପ୍ରୋସିଡ୍‌ରେ କ୍ଲିକ୍ କଲା ପରେ ସାଙ୍ଗେ ସାଙ୍ଗେ ଆମର ଯେନ୍ ଟ୍ରାଞ୍ଜାକ୍ସନଟା ସକ୍ସେସଫୁଲ ହେଇଯିବା। ତ ଦେଖୁନ୍, ସେମ୍ ପ୍ରୋସେସଟା ଆମର କ୍ୟାଶ ୱିଡ୍ରଲରେ ବି ସେମ୍ ପ୍ରୋସେସଟା ଅଛି, ହେଲା। ସେ ସମାନ ପହଲାରେ ଆମେ ଆଧାର ନମ୍ବର ଦେମା, ହେଲା। ତାପରେ ଆମେ ଇନେ ବ୍ୟାଙ୍କ ସିଲେକ୍ଟ କର୍ମା। ବ୍ୟାଙ୍କ ପରେ ହେତକର୍ ଆମେ ଇନେ ଆମାଉଣ୍ଟ ଦେମା। ଆମାଉଣ୍ଟ ଦେଇ ସାରିଲା ପରେ ଆଇ ଏଗ୍ରିରେ କ୍ଲିକ୍ କରି କରି ପ୍ରୋସିଡ୍‌ରେ କ୍ଲିକ୍ କଲେ ସାଙ୍ଗେ ସାଙ୍ଗେ ଆପଣମାନରଟା ସକ୍ସେସଫୁଲ ଟ୍ରାଞ୍ଜାକ୍ସନ୍ ହେଇଯିବା। ଠିକ୍ ଅଛେ। ତାପରେ ଇନେ ଦେଖିନୁନ୍, ଇଟା ତ ବାଲାନ୍ସ ଇନକ୍ୱାରି ବି କରିପାରବେ ଆଉ ମିନି ଷ୍ଟେଟମେଣ୍ଟ ବି ଦେଖିପାରବେ, ହେଲା। ତ ଇନେ ଦେଖୁନ୍, ଫଣ୍ଡ ଟ୍ରାନ୍ସଫର ଅଛେ। ଆଜି ଆପଣମାନକେ ଫଣ୍ଡ ଟ୍ରାନ୍ସଫର କେନ୍ତାରେ କରସନ୍ ଯେ ସେ ବିଷୟରେ ବତାମି, ହେଲା। ତ ଫଣ୍ଡ ଟ୍ରାନ୍ସଫରରେ କ୍ଲିକ୍ କରବେ, ହେଲା। ଫଣ୍ଡ ଟ୍ରାନ୍ସଫରରେ କ୍ଲିକ୍ କଲା ପରେ ଦେଖୁନ୍, ରେମିଟର ଆଧାର UID ଲେଖିଛେ ଇନେ, ହେଲା। ଯାର ଆକାଉଣ୍ଟରୁ ଯେନ୍ ପଇସାଟା ଟ୍ରାନ୍ସଫର ହେବା, ଡେବିଟ୍ ହେବା, ହେଲା, ଇନେ ତାର ଆକାଉଣ୍ଟଟା, ତାର ଆଧାର ନମ୍ବରଟା ଇନେ ଲାଗବା। ଆଉ ଯାର ନିକେ ଯିବା, ଯେନ୍ଟା କି ବେନିଫିସିଆରୀ ଆଧାର, ହେଲା, ଯେନ୍ଟା କି ଯାର ନିକେ ଆମାଉଣ୍ଟଟା ଯିବା, ଯାର ନେ କ୍ରେଡିଟ୍ ହେବା, ଯାର ନେ ପଇସା ପଡ଼ବା, ତାର ଆଧାର ନମ୍ବରଟା ଇନେ ରହେବା। ଆମେ ଦେଖୁଁ କେନ୍ କେନ୍ ବ୍ୟାଙ୍କକେ ଟ୍ରାନ୍ସଫର କରିପାରମା, ଆଜି ଆପଣମାନକେ ଲାଇଭ୍ ଦେଖାମି, ହେଲା। ତ ଆମେ ତ USB two USB କରିପାରମା, ଇନେ ଅଦର ବ୍ୟାଙ୍କ ହଉଛେ କି ନି ଯେ ଆପଣମାନକୁ ଦେଖେଇ ଦଉଛେ, ହେଲା। ଦେଖୁନ୍, ଇନେ ପହେଲା ଆମେ ଆମର ଯେନ୍ ଆଧାର ନମ୍ବର ଅଛେ, ଆଧାର ନମ୍ବର ଦେମା। ତାପରେ ଦେଖୁନ୍, ଇନେ ବେନିଫିସିଆରୀ ଆଧାର ନମ୍ବର ଦେମା, ତାପରେ ଇନେ କନଫର୍ମ ଆଧାର ନମ୍ବର ଦେମା, ଆଉ ଇନେ ଆମାଉଣ୍ଟ ଦେମା। ଆମାଉଣ୍ଟ ଦେଇ ସାରିଲା ପରେ ଦେଖୁନ୍, ହେଲା, ରିମାର୍କ ଦେଇଛେ, ଇନେ ନି କିଛି ଦେଲେ ବି ଚଲବା। ତାପରେ I agri ରେ କ୍ଲିକ୍ କରି କରି ପ୍ରୋସିଡ୍ ରେ କ୍ଲିକ୍ କର୍ମା। ତ ଦେଖୁନ୍, ମୁଇଁ ପହେଲା ଦେଇ ଦେଉଛେଁ, ଯେନ୍ଟା କି ଆଧାର ନମ୍ବର ଗୁଟେ। ଆଧାର ନମ୍ବର ଦେଇ ସାରିଲା ପରେ ଇନେ ଦେଖୁନ୍, ବ୍ୟାଙ୍କ ଏଛେନ୍ ସିଲେକ୍ଟ କର୍ମା, କେନ୍ ବ୍ୟାଙ୍କ କେ ଆମେ ପଠାମା ସେନ୍କି। ଦେଖୁନ୍, ଆମେ ଜିଓ ପେମେଣ୍ଟ ବ୍ୟାଙ୍କ କେ ପଠେଇ ଦେଖୁଁ, ଅଦର ବ୍ୟାଙ୍କ କେ ଆମର ଯେନ୍ ଫଣ୍ଡ ଟ୍ରାନ୍ସଫରଟା ଅଛି, ହଉଛି କି ନି ହେବାର ଯେ ସେଟା ଆଜି ଚେକ୍ କର୍ମା। ତ ଦେଖୁନ୍, ମୁଇଁ ଜିଓ ପେମେଣ୍ଟ ବ୍ୟାଙ୍କ ଦେଇଦେନି। ଇନେ ଜାନିକି ଯିବା ପଇସାଟା, ସେ ତାର ଆଧାର ନମ୍ବର ଇନେ ଦେଇଦେମା। ଦେଇ ସାରିଲା ପରେ ଦେଖୁନ୍, ଇନେ ଆମାଉଣ୍ଟ ଦେମା, ଇନେ 100 ଟଙ୍କା ଗୁଟେ ଦେଇଦେମା, ଠିକ୍ ଅଛେ। ଦେଇ ସାରିଲା ପରେ ଏଟାକେ ଟିକେ ଉପରକେ ନେମା, ହେଲା, I agri ରେ କ୍ଲିକ୍ କର୍ମା, ତାପରେ ଏନେ ପ୍ରୋସିଡ୍ ରେ କ୍ଲିକ୍ କର୍ମା। ଦେଖୁନ୍, ପ୍ରୋସିଡ୍ ରେ କ୍ଲିକ୍ କଲା ପରେ କଷ୍ଟମରର ଫିଙ୍ଗରପ୍ରିଣ୍ଟ ମାଗବା, ହେଲା। ଫିଙ୍ଗରପ୍ରିଣ୍ଟ ଦେଲା ପରେ ଦେଖୁନ୍, ପ୍ରୋସେସିଂ ହେବା। ଦେଖୁନ୍, ଇନେ ଯେନ୍ଟା କି ଆମର୍ ଅଦର ବ୍ୟାଙ୍କ କେ ଟ୍ରାନ୍ସଫର ହେଇ ନାଇଁ ପାରବାର୍। ଦେଖୁନ୍, ଫଣ୍ଡ ଟ୍ରାନ୍ସଫର ଯେନ୍ଟା କି ଫେଲ୍ଡ ଦେଖଲା, ଯେନ୍ଟା କି ଅଦର ବ୍ୟାଙ୍କ କେ ଟ୍ରାନ୍ସଫର ହେଇ ନାଇଁ ପାରେ। ଏଟା ବ୍ୟାଙ୍କ ଯେନ୍ଟା କି ଆମର ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ରୁ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ କେ ହିଁ ଟ୍ରାନ୍ସଫର ହେଇ ପାରବା। ଦେଖୁନ୍, ଇନଭ୍ୟାଲିଡ ରିକ୍ୱେଷ୍ଟ ଲେଖିଦେଲା। ତ ଏଟା ଭୁଲରେ ବି ଟ୍ରାଏ ନି କରୁନ୍, ହେଲା। ଯେନ୍ ମାନେ ବି କରୁଛନ୍ ଅଦର ବ୍ୟାଙ୍କ କେ ଟ୍ରାନ୍ସଫର, ଏଛେନ୍ ନି କରୁନ୍। IMPS ର ଗୁଟେ ଟ୍ରାଞ୍ଜାକ୍ସନ୍ ଆଏସି, ସେଥିରେ ଯଦି ଆପଣମାନେ ସେ ଅପସନଟା ଆସିଯିବା ବେଲେ ସେନୁ ଅଦର ବ୍ୟାଙ୍କ କେ ଟ୍ରାନ୍ସଫର ହେଇପାରସି। ଆଉ ଫଣ୍ଡ ଟ୍ରାନ୍ସଫରଟା ଯେନ୍ଟା କି ଆଧାର ବେସ୍ରେ ଟ୍ରାନ୍ସଫର ହେସି, ସେଥିରେ ଆପଣମାନେ ଟ୍ରାଏ ବି ନି କରୁନ୍, ଯେନ୍ଟା କି ଆପଣ ମନ ଯେନ୍ କଷ୍ଟମରର ଆକାଉଣ୍ଟ ଅଛେ, ତାର ଆକାଉଣ୍ଟରୁ ପଇସା କଟିଯିବା, ଆଉ ତାର ଆର୍ ଜଣେ ଯେନ୍ କ୍ରେଡିଟ୍ ହେବା ଆକାଉଣ୍ଟ କି, ସେତାର୍ ନିକି ସେ ପଇସାଟା ନେଇ ଆସେ, ଯେନ୍ଟା କି 5ରୁ 7 ଦିନ ତକ୍ ଲାଗ୍ବା ଯେନ୍ କଟିଗଲା ପଇସା, ତାପରେ ଯେ ଯେନ୍ କଷ୍ଟମର ଡେବିଟ୍ ହଉଛେ ଆକାଉଣ୍ଟ, ତାର୍ ନିକି ଫିରବା। ତ ଇ ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲା ତ ଲାଇକ୍ କରୁନ୍, ଆଉ ଗୁଟେ କମେଣ୍ଟ କରୁନ୍, ଆଉ ସେୟାର କରୁନ୍, ଆର୍ ସବସ୍କ୍ରାଇବ କରବାର୍ ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।